ମୁଇଁ ପ୍ରୀତିନନ୍ଦା ପାଣିଗ୍ରାହୀ ରେଡ଼ିଓ ହୀରାଖଣ୍ଡର ସମସ୍ତ ଶ୍ରୋତାମାନଙ୍କୁ ଦଶହରା ଓ ଭାଇଜଉନ୍ତିଆର ଅଭିନନ୍ଦନ ଜଣାଉଛେଁ। ଇ ସମୟାର କଡ଼ଲେଉଟା, ଫେର୍ ବି କାଏଁସ୍ ଫୁଟଲେ ଦଶହରା ଆଏଲେ, କାଏଁସ୍ ଫୁଟଲେ ଦଶହରା ଆଏଲେ, ମା ଆଏବାର୍ ବାଟ୍‌କେ ବାଟ୍ ଦେଖା। ଭାଇ ବହନିର୍ ସେ ଭାବର୍ ତିହାର୍ ଭାଇଜଉନ୍ତିଆର ଉଧେ ମୋର୍ କବିତା ଭାଏର୍ ଭାବ୍। ମୋର୍ କବିତା ଭାଏର୍ ଭାବ୍। ତତେ ସେଦିନ ବି କେନ ବୁଝିଥିଲି, ତତେ ସେଦିନ ବି କେନ ବୁଝିଥିଲି, ମୋର୍ ହାତ୍ ଧରି ଖିଡ଼ଖିଡ଼େଇ ଆନ୍ଲା ବେଲ୍‌କେ, ମୁଇଁ ଖେଲୁ ଖେଲୁ ପଡ଼ିଗଲେ ହାତେ ଝାରି ଦେଇ ଫୁକିଦେଲା ବେଲ୍‌କେ। ତତେ ମୋର୍ ବେଗ୍ ବସ୍ତାନି ଧରି ମୋର୍ ହାତ୍ ତୋର୍ ହାତେ ଛନ୍ଦି ଇସ୍କୁଲ ଗଲା ବେଲ୍‌କେ ତତେ କେନ ବୁଝିଥିଲି, ତତେ କେନ ବୁଝିଥିଲି? ଛୁଟିଆ ଭୁଲ୍‌ଟାକେ ବି ଲଦି ଦେଇଥିଲି ଦୁଇ ବିଧା। ମୁଇଁ ହଷ୍ଟେଲ ଗଲା ବେଲେ ତୋର୍ ଆଁଖୁ ନିଥରୁଥିବାର୍ ଦୁଇ ବୁନ୍ଧା ଅନଦେଖା ଲହକେ ବି କେନ ବୁଝିଥିଲି ଯେ? ମାଡ଼୍ ଲାଗି ସେ ଚକୋଲେଟ୍ ଛଡ଼ା କେନ ବୁଝିଥିଲି? ସେ ମାଡ଼୍ ଲାଗି ଚକୋଲେଟ୍ ଛଡ଼ା, ଚୁଛା ଚିରା କାଗଜ ଲାଗି ମାଡ଼୍ ଲଗା ତୋର୍ ରଡ଼ା କିଲ୍ଲା ମତେ ଘରୁ ନିକରା କେନ ବୁଝିଥିଲି? ଆଏଜ୍ ଗଲେ କେନ ବୁଝିଛେଁ, ଆଏଜ୍ ଗଲେ କେନ ବୁଝିଛେଁ, କାଏଁସ୍ ଫୁଟଲା ଦିନୁ ତୋର୍ ବାଟ୍ ଦେଖା, କାଏଁସ୍ ଫୁଟଲା ଦିନୁ ତୋର୍ ବାଟ୍ ଦେଖା। ସମିଆର୍ ମୁହୁଁ ମୁଡ଼ା ଥି ବି ତୋର୍ ମତେ ବାଟ୍ ଦେଖା, ମୋର୍ ରୁଷା ଫୁଲା ମାନ ଅଭିମାନ ସବୁକେ ତ ଅଙ୍ଗା କରିଛୁ। ମୋର୍ ରୁଷା ଫୁଲା ମାନ ଅଭିମାନ ସବୁକେ ତ ଅଙ୍ଗା କରିଛୁ। ଦେଖ୍ ତ, ଦେଖ୍ ତ ଇ ସମିଆର୍ କଡ଼ଲେଉଟା, ସବକର୍ ନୁ ଧୁର୍ ଧୁର୍ ମାର୍ ମାର୍। କିଏ ବୋଲୁଛେ ନାଇଁ ଆଏବ, ବଡ଼ା କାଡ଼ି ବେମାର୍। କିଏ ଦେଖି ଟାଏଟ୍ ଦେଲାନ, କିଏ ଦେଖି ଟାଏଟ୍ ଖାପଲାନ, ତ କିଏ ଦେଖି କରୁଛେ ଅନଦେଖା। ହେଲେ ତୁଇ ଟାକିଛୁ, ହେଲେ ତୁଇ ଟାକିଛୁ ସବୁ ଅଲହନ୍‌କେ ଅଡ଼େଇ, ହେଲେ ତୁଇ ଟାକିଛୁ ସବୁ ଅଲହନ୍‌କେ ଅଡ଼େଇ। ଭାଇଜଉନ୍ତିଆର୍ ସାଜୋ ଘିନି, ଭାଇଜଉନ୍ତିଆର୍ ସାଜୋ ଘିନି, ସମିଆର୍ ମାର୍‌କେ ବି ତ ତୋର୍ ଡର୍ ନାଇଁ, ସମିଆର୍ ମାର୍‌କେ ବି ତୋର୍ ଡର୍ ନାଇଁ। ଭାବେ ବାନ୍ଧିଛୁ ଭାବର୍ ଡୋର୍। ସତେ ଯେନ୍ତା, ସତେ ଯେନ୍ତା ମୋର୍ ଚଢ଼ଲା ଦୁବ୍ ଦୁରାକ ତୋର୍ ସବୁ ଅଲହନ୍‌କେ, ତୋର୍ ସବୁ ଅଲହନ୍‌କେ ଢାପି ଦେବା। ଭାଇ ବହନିର୍ ସେ ଭାବ୍‌କେ ଏଛେନ୍ ବି ବରକସ୍ କରିଛୁ। ଭାଇ ବହନିର୍ ସେ ଭାବ୍‌କେ ଏଛେନ୍ ବି ବରକସ୍ କରିଛୁ। ମୁଇଁ ତତେ ଏଛେନ୍ ବି କେନ ବୁଝୁଛେଁ, ମୁଇଁ ତତେ ଏଛେନ୍ ବି କେନ ବୁଝିଛେଁ। ମୁହୁଁ ସୁଖେଇ ଟାକିଛେଁ, ମୁହୁଁ ସୁଖେଇ ଟାକିଛେଁ ତୋର୍ ଆଏବାର୍ ବାଟ୍‌କେ, ତୋର୍ ଆଏବାର୍ ବାଟ୍‌କେ।